ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ସାବିତ୍ରୀ ଭ୍ଲଗ୍ ଆସିଗଲା। ଆଉ ଦେଖୁନ୍, ଇଟା ସବୁ ପୂଜା ଲାଗି ସବୁ ରେଡି କରା ହଉଛେ। ଇନ ସବୁ ଦଉଛେଁ, ଇଟା ସବୁ ଫଲମୂଲ୍ ମାନେ ଯେତ୍କି ଲାଗ୍ସି। ଆଉ ସାବିତ୍ରୀ ବ୍ରତରେ ତ ଜାନିଛନ୍, ସବୁ ଫଲମୂଲ୍ ହିଁ ଲାଗ୍ସି, ଆଉ ସବୁ ଫଲମୂଲ୍ ହିଁ ମୁଇଁ ଦେସି। ତ ଦେଖୁନ୍, ଫଲମୂଲ୍ ହିଁ ସବୁ ଇନେ ଲାଗ୍ସି, ଏକ୍ସଟ୍ରା କିଛି ସାମାନ୍ ନି ଲାଗେ। ଯେତ୍କି ପ୍ରକାରର ବି ଫଲମୂଲ୍, 21 ପ୍ରକାରର ଫଲମୂଲ୍ ସବୁ ଲାଗ୍ସି। ଆଉ ସବୁ ମୁଇଁ ଇନେ ଦେଖୁନ୍ ରେଡି କରିଦେନ। ତାର୍ ପଛେ ମୁଗ୍ ବୁତୁରେଇଥିଲି ଦାଏଲ୍, ଆଉ ସେଟାକେ ଟିକେ ଦେଇ ଦଉଛେଁ ଚିନିରେ ସାନିକିନା। ଚିନି ଦେଲେ ନା ଟିକେ ଭଲ୍ ହେସି, ନି ହେଲେ ସିଟା ସିଟା ଲାଗ୍ବା, ସେଥିର୍ ଲାଗି ଇନେ ଚିନି ଦେଇ ଦଉଛେଁ। ଆଉ ଇଟା ସବୁ 21ଟା ଯେନ୍ଟା 21 ପ୍ରକାରର ଫଲମୂଲ୍ ଆଉ ସବୁ ଲାଗ୍ସି। ଆଉ ଇନ ସବୁ କନ୍ଦମୂଳ, ଫଲମୂଳ ସବୁ ଲାଗ୍ସି ଇନ। ଆଉ ନେ ଏକ୍ସଟ୍ରା କିଛି ନି ଲାଗେ, ଆପଣମାନେ ବି ଜାନିଥିବେ। ତ ଦେଖୁନ୍, ତାର୍ ପଛେ ମୁଇଁ ରେଡି ହେଇଗନି ପୂଜା ନିକେ ଯିବାର୍ ଲାଗି। ତ ମୁଇଁ କେନ୍ତା ଲାଗୁଛେଁ କମେଣ୍ଟ ଟିକେ କରବ ତ। ଆଉ ଯେନ୍ ମାନେ ନୂଆ ଦେଖୁଛ, ଫଲୋ ଟିକେ ମାରିଦେବ, ଫଲୋ କରବାରଟା ନି ଭୁଲବ। ହେଲେ ଆପଣମାନେ ତ ଭିଡିଓ ଦେଖବା ଚକରେ ଫଲୋ ଟିକେ ବି ନି କରବା, ଆଉ ୟୁଟ୍ୟୁବରେ ଦେଖୁଥିଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ବି କରିଦେବ। ତ ଦେଖ, ଇଟା ପୂଜା ଲାଗି ଆମେ ରେଡି ହେଇକିନା ଆସିଗଲୁନ ଇନକେ। ଆଉ ଦେଖୁନ୍, ଇଟା ସବୁ ସମସ୍ତେ ଇଟା ଗଲେନ। ଆଉ ବହୁତ ବଢ଼ିଆ ଲାଗ୍ସି ନା ଏନ୍ତା ପୂଜା ପାଠ ଜାଗା, ମତେ ତ ବହୁତ ବଢ଼ିଆ ଲାଗ୍ସି ପୂଜା। ଏନ୍ତା କିଛି ପର୍ବପର୍ବାଣୀ ଆସ୍ଲେ ବଢ଼ିଆ ଲାଗ୍ସି। ପୂଜା ଗୁଟେ କଲେ ନା ଅଲଗା ଏକ୍ସାଇଟେଡ୍ ଗୁଟେ ଲାଗୁଥିସି। ଏନ୍ତା ନାଇଁସି କି ପୂଜା ତ ଆମେ ସବୁ କରସୁଁ, ହେଲେ ଯେନ୍ତା ଶିବରାତ୍ରି ଆସ୍ଲା, ମକର ସଂକ୍ରାନ୍ତି ଆସ୍ଲା କି ଇ ସାବିତ୍ରୀ ଆସ୍ଲା ବେଲେ ମନ୍ ଭିତରେ ଗୁଟେ ଅଲଗା ପ୍ରକାର ଉତ୍ସାହ ଆସୁଥିସି। ଆପଣମାନକେ କେନ୍ତା ଲାଗ୍ସି ଯେ କହେବେ ତ। ମତେ ତ ହେନ୍ତା ଲାଗୁଥିସି କି ପୂଜା ଲାଗି ଏକ୍ସାଇଟେଡ୍ ବି ଲାଗୁଥିସି। ବଢ଼ିଆ ଲାଗ୍ସି, କାଁ ହେଲା ଯେ ବର୍ଷକ ଥରେ ହିଁ ପୂଜା ଆଏସି, ଆଉ ଆମେ ତ ବାର୍ ବାର୍ ଗୁଟେ ପୂଜାକେ ନି କରିପାରୁ ନା। ତ ଦେଖୁନ୍, ତାର୍ ପଛେ ଇଆଡ଼େ ସବୁ ରେଡି ହେଇକିନା ଇଟା ସମସ୍ତେ ଆଲତି ଦିଆ ହଉଛେ। ଆଉ ଏସବୁ ପୂଜା ମାନେ ନା ବହୁତ ବହୁତ ବଢ଼ିଆ ଲାଗ୍ସି। ଇଟା ସବୁ ଆଲତି ସରିଗଲାନ, ତାର୍ ପଛେ ବାକି ପୂଜା ମାନେ ବି ଅଛେ ତାଲେ, ଯେନ୍ଟା କି ଆମର ସୂର୍ଯ୍ୟ ପୂଜା ଅଛେ, ଆଉ ବାକି ପୂଜା ମାନେ ବି ଅଛେ। ତ ଦେଖୁନ୍, ଇଟା ସବୁ ରେଡି ହେଇଗଲାନ। ଆଉ ବାକି ପୂଜା ବି ଆଗକେ ଚାଲୁନ୍ ଦେଖମା। ଏନେ ତାର୍ ପଛେ ବେଢ଼ା ଯେନ୍ଟା ବୁଲସନ୍ ସାତ୍ ଥର୍, ଏଟା ବି ଇଟା ସେ ସୂତାରେ ଗଛେ ଲଗେଇକିନା ବୁଲସନ୍ ସାତ୍ ଥର୍ ଇଟା। ଆଉ ହଲ୍ଦି ଗଣ୍ଠି ଥିସି, ହଲ୍ଦି ଗଣ୍ଠି ଗୁଟେ ଗୁଟେ ପକେଇତେଲ୍ ଯାଏସନ୍। ଆଉ ମୋର୍ ଭିଡିଓ ଟିକେ ଲଟ୍କୁଥିବା, କାଁ ହେଲା ଯେ ମୁଇଁ ସ୍ପିଡ୍ କରିଦେଇଛେଁ। ଆଉ କାଁ ହେଲା ଯେ ଇଟା ବହୁତ ମିନିଟ୍ରଟା ବେଲେ ମୁଇଁ ଟିକେ ସ୍ପିଡ୍ କରିତେଲ୍ ଆସିଛେଁ। ତ ଦେଖୁନ୍, ଇଟା ଆଗକେ ଆଗକେ। ତ ଦେଖୁନ୍, ଇଟା ଆମର୍ କୁତୁ କେନ୍ତା ହଉଛେ। ଦେଖୁନ୍, ଇଟା କେନ୍ ଆଡ଼ୁ ଡେଗି ଡୁଗା କିନା ବି ପଲେଇ ଯାଉଛେ। ତ ଦେଖୁନ୍, ଭିଡିଓଟା ଆଗକେ ଦେଖୁନ୍। ଆଉ ଦେଖୁନ୍, ଇଟା ସବୁ ରେଡି ହେଇଗଲା। ତାର୍ ପଛେ ଇନ ସରିଗଲା, ଆରତି ସରଲା ପଛେ ଇନ କରାହଉଛେ, ଇଟା ସୂର୍ଯ୍ୟ ପୂଜା କରାହଉଛେ, ଯେନ୍ଟା କି ସୂର୍ଯ୍ୟ ଦେବକେ ବି ପୂଜା କରାହେସି। ତ ବଢ଼ିଆ, ଦେଖୁନ୍, ଇଟା ସୂର୍ଯ୍ୟ ଦେବତାକେ ପୂଜା କରାହଉଛେ, ଇନ ବି ଆରତି କରାହେବା। ଆଉ ଭିଡିଓ ଟିକେ କମ୍ ବେଲେ ମୁଇଁ ଫ୍ରଣ୍ଟରୁ କରିଛେଁ ବେଲେ ଟିକେ କମ୍ ଆସ୍ବା, ଆଉ ଯେତ୍କି କରିଛେଁ ହେତ୍କି ହିଁ ଦେଖିବେ। ତ ଆପଣମାନେ କେନ୍ତା କରି ପୂଜା କରସନ୍ ଯେ କହେବେ ତ, ଲାଇକ୍, କମେଣ୍ଟ, ସେୟାର କରବେ। ତାର୍ ପଛେ ଦେଖୁନ୍, ଇଟା ସୂର୍ଯ୍ୟଙ୍କ ଆଳତି ହଉଛେ, ଆଉ ବହୁତ ବଢ଼ିଆ ବି ହେଲା। ଆଉ ତ ଦେଖା ହେମା ନେକ୍ସଟ ଗୁଟେ ଭିଡିଓଟା ବି। ହଁ, ଭିଡିଓ ଚକ୍କରେ ଇଟା ନି ଭୁଲବେ ଫଲୋ କରବାଟା, ଆଉ ୟୁଟ୍ୟୁବରେ ଦେଖୁଛନ୍ ବେଲେ ସବସ୍କ୍ରାଇବ୍ ବି କରିଦେବେ। ତାର୍ ପଛେ ଘରକେ ଆସି ସାରଲୁନ, ଆଉ ଇଟା ହଜବେଣ୍ଡଙ୍କର ଗୋଡ଼ ଗୁଡ଼ା ବି ଧୋଇ ଦଉଛେ ବନ୍ଦାପନା କରିକିନା। ଆପଣମାନେ କେନ୍ତା କରସନ୍ ଯେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଦେଖୁନ୍, ଆମେ ତ ଏନ୍ତା କରସୁଁ। ଆଉ ଇନେ ସବୁ ଇଟା ପୂଜା ପାଠ ସରି ଯାଉଛେ। ତାର୍ ପଛେ ଦେଖା ହେମା ଗୁଟେ ନୂଆ ଭିଡିଓ ସାଙ୍ଗେ। ଆଉ ଆଜିର ଭିଡିଓ ଏତ୍କି ଥିଲା, ଆଉ ଗୁଟେ ଭିଡିଓ ସାଙ୍ଗେ ଦେଖା ହେମା। ତ ରହେଲି, ବାଏ ବାଏ। ଫଲୋ କରବେ ଆଉ ସବସ୍କ୍ରାଇବ୍ କରବେ ୟୁଟ୍ୟୁବରେ ଦେଖୁଥିଲେ। Bye bye.